ହେଲୋ ଭାଇମାନେ, welcome to my new vlog. ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ତ ଭାଇମାନେ, ଆଜି ମୁଇଁ ସରପ୍ରାଇଜ୍ ଭିଡ଼ିଓ ବନଉଛେଁ ଭାଇମାନେ, ଆଉର୍ ଆମର୍ ସରପ୍ରାଇଜ୍ ଭିଡ଼ିଓ ଆସିଗଲା। ଆଉ ଖୁବ୍ ଦିନ ପରେ ଆସଲା ଭାଇ, 10 ଦିନ କହିଥିଲି, ବାକି ବହୁତ ଦିନ ହେଇଗଲା। ଚଲେ ଦେଖଉଛେଁ ସରପ୍ରାଇଜ୍। ଭାଇମାନେ, ଦେଖୁଥିବ, ଇଟା ଆମର୍ ସରପ୍ରାଇଜ୍ ଭିଡ଼ିଓ। ଆମର୍ ଷ୍ଟିଲ୍ ବଡି ବନିଗଲା ଭାଇ, ଫାଇନାଲି ବହୁତ ଦିନ ପରେ ପୁରା। ଇଟା ଦେଖୁଥିବ, ଆଉ କେନ୍ତା ବନିଛେ ଯେ କମେଣ୍ଟ କରବ ଭାଇମାନେ। ଆଉ ବ୍ୟାକ୍ ସାଇଡ୍ ଆଡ଼ର୍ଟା ବି ଦେଖେଇ ଦଉଛେଁ ଭାଇମାନେ। ଇଟା ଦେଖୁଥିବ, ଏବେ ଆମେ ଇଟା ବାନ୍ଧି ବୁନ୍ଧା କରି ସାରନୁ, ପୁରା 12 ବାଜି ଗଲାନ ଭାଇ। ଏ ଦେଶ ଏବେ ବି ବାନ୍ଧୁଛୁ, ତାର ତିରପାଲ ଉରପାଲ ଢାପୁଛୁଁ। ଇଟା ଆମର୍ ତାସା ମାଷ୍ଟର ଦେଖୁଥିବେ, ଜଗଦୀଶ। ଆମର୍ ତାସା ମାଷ୍ଟର ଇଟା ଦେଖୁଥିବେ। ସବ୍ ବଜାବାଲେ ମାନେ। ଆମର୍ କାଲକେ ପ୍ରୋଗ୍ରାମ ଅଛେ ଭାଇ, ଖରିଆ ରୋଡ ଆମର୍ ଗାଁ ଥି। ତ ଇଟା ପ୍ରୋଗ୍ରାମ ଇଟା ବାନ୍ଧୁଛୁଁ। ଇଟା ଦେଖୁଥିବେ ଭାଇମାନେ, ଇଟା ମାନକେ କେନ୍ତା ଗେମ୍ ଖେଲୁଛତ୍, ଫ୍ରି ଫାୟାର। ଇଟା ପାଲ ଢାପୁଛୁ ନା। ଇଟା ଏବେ ଢାପି ସାରନୁ ନା ଭାଇମାନେ। ତ ବ୍ଲଗ ଭିଡ଼ିଓ ଜାଦା ବଡ଼ ନି ବନା ହେ ନା। ତ ଇଟା ଦେଖୁଥିବେ। ତ କାଲକେ ଆସବ ଭାଇମାନେ ଆମର୍ ଖରିଆ ରୋଡ, ଆମର୍ ମେଲୋଡି ଦେଖି। ଆଉ ଅଯୋଧ୍ୟା ଥି ମନ୍ଦିର ବନୁଛେ, ସେଥିର୍ ଲାଗି ଖରିଆ ରୋଡ ବି ଜୁଲୁସ୍, ସବୁ ଗାଁରେ ଦୀପାବଲି ମନଉଛନ୍ ଯେ ଆମର୍ ଗାଁରେ ବି ଜୁଲୁସ୍ ହେ କାଲି। ତ ଦେଖି ଆସବ, ପୁରା ବହୁତ ସାରା ଡିଜେ ଉଜେ ଲାଗବା, କାଲି ବି ବ୍ଲଗ ଭିଡ଼ିଓ ବନମା। ତ ଭିଡ଼ିଓରେ ଏତ୍କି ଭାଇମାନେ, ଆଉ ମିଲମା ନେକ୍ସଟ ବ୍ଲଗରେ। କାଲି ବି ବ୍ଲଗ ବନାମି। ଆଉ 10 ଦିନ କହିଥିଲି, ଏଥିର୍ ଲାଗି ଟିକେ ଲେଟ୍ ହେଇଗଲା ଯେ ଟିକେ କ୍ଷମା କରବେ ଭାଇମାନେ। ଆଉ କାଣା କହେମି, ଇଟା ଆମର୍ ସେଟଅପ୍ ଦେଖୁଥିବେ। ଆଉ ଏଭେନୁ ଇଥି ପ୍ରୋଗ୍ରାମ ହେବା, ଆଉ ଯାହା ଯାହାକେ କଣ୍ଟାକ୍ଟ କରବାର ଅଛେ କରିନେବ ଭାଇମାନେ। ପୁରା ମଜା ଆସିଯିବା ଏଭେ। ଆଉ ଆମର୍ ଗେଟଅପ୍ ବି ବହୁତ ଜଲ୍ଦ ଆଏବା ଭାଇମାନେ, ତ ବନାମୁ ନା। ତ ଆମର୍ ତାସା ମାଷ୍ଟର କାଣା କହେବେ, ତ ଚାଲ ଯାଏସୁଁ ଆମର୍ ତାସା ମାଷ୍ଟର ପାଖେ। ତାସା ମାଷ୍ଟର ଦେଖୁଥିବେ କେନ୍ତା ଦେଖୁଛତ୍ ପୁରା ବାନ୍ଧି ବାନ୍ଧି କରି। ଆଉ ତ କିଛି ନି କହେ କହୁଛତ୍, ଆଜି ମୌନ ବ୍ରତ ଅଛେ। ତ ଭାଇମାନେ, ଆମର୍ ତାସା ମାଷ୍ଟରକେ ତ ଦେଖେଇଦେନି, ଆଉ ଆମର୍ ସେଟଅପ୍ ବି ଦେଖେଇଦେନି। ଯାହା ଯାହାକେ ବୁକିଂ କରବାର ଅଛେ କରିନେବ। ଆମର୍ ନିତେଶ ନିଶାନ ବାଲା ଆଗି ତାପୁଛତ୍ ଆମର୍ ମ୍ୟାନେଜର ସାଙ୍ଗେ। ତ ମିଲମା ନେକ୍ସଟ ବ୍ଲଗରେ ଭାଇମାନେ। ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। Bye bye.